Hi, this is founder and CEO of Nuapadia Bahubali. ତ ଆଜି ଆମେ ଦେଖମା କି ଯେ ନୂଆପଡ଼ିଆ ବାହୁବଲୀରେ ବାହୁବଲୀର କିରଦାର ନିଭେଇଥିଲେ ପିଣ୍ଟୁ, ସେ ବଲାଙ୍ଗୀରରେ ବର୍ତ୍ତମାନ କାଣା କରୁଛନ୍, କେନ୍ତା କ୍ୱାର୍ଟର ନେ ରହୁଛନ୍, ଚାଲ ଦେଖମା। ଏଟା ତାକର କ୍ୱାର୍ଟର, ଚାଲ। ତ ଏଟା ଗେଟ୍ ହେ, ପହଲା ଗେଟ୍ ଖୋଲୁଁ। ଆଉ ଏଟା ତ ସିଢ଼ି ହେ, ସିଢ଼ି ଚଢ଼ମା। ଆରେ ଆରେ, ପହଲାରୁ କେଚରା, ୱେଲକମ୍ କରବାର୍ ଲାଗି କେଚରା ଅଛେ, ଠିକ୍ ଅଛେ, କିଛି କଥା ନାଇଁ। ଇ ସିଢ଼ି ଟିକେ ସଫା ଅଛେ। ଆଉ ଇନେ କାଣା ଚାଦର ମାନକେ ଇନକେ ରଖିଦେଇଛନ୍। ଓ ପ୍ୟାଣ୍ଟ ଶୁଖା ହେଇଛେ। ଏଟା କାଣା? ଓ ଶିଟ୍, କେଚରା ବସ୍ତା, ଝାଡ଼ୁ ଅଛେ। କବାଟ ଅଛେ, ଲକ୍ ନି କରବାର୍। ଠିକ୍ ଅଛେ, କିଛି କଥା ନାଇଁ। ଲକ୍ ନି କରବାର୍ ବୋଲେ ପାଖେ ଆଖେ ଏକା ଥିବେ। ଆରେ ଏଟା କାଣା? କପଡ଼ା, ଶୁଖଲା କପଡ଼ାକେ ଇନେ ଏକା ରଖା ହେଇଛେ। ଠିକ୍ ଅଛେ। ଆରେ, ଏତ୍କିଟି ଜୁତା, ବାପରେ, ମାଇ ଗଡ୍! ଏଟା କାଣା? ବର୍ତନ ହେ? ହେଁ? ଅଇଁଠା ବର୍ତନ ରେ। ଇ ମାନେ ଗରିବ ଲୋକ୍ କାଏଁ ବୋ? ହେଁ? କିଛି ନାଇନ। ହଲ୍ଦି ଟିକେ ଅଛେ। ଆ କାଣା ଏଟା? ହେଁ? ପଞ୍ଚ ଫୁଟନ୍। ମିର୍ଚା ପାଉଡର ନାଇଁ, ଜିରା ପାଉଡର ନାଇଁ, କାଣା? ତେଲ୍ ବି ଅଛେ, ଟିକେ ଅଛେ। ଏଟା କାଣା? ହଁ, ଏଟା ଟିକେ କାଣା? କାଣା ଏଟା? ଲବଙ୍ଗ। ଆରେ ବାପରେ, ବିରିୟାନୀ ବନାସନ୍ ବୋଧେ। କେୱଡ଼ା ୱାଟର ଅଛେ, ପାନି ବୋତଲ। ଆରେ କେନ୍ତା କେଚରା କରି କରି ରଖିଛନ୍ ବୋ। ନୁନ୍ କେ ବି ଢାପାର୍ ନାଇଁ, କିଛି ନାଇଁ। ଏଟା କାଣା? ଟମାଟର ପୋଡ଼ିଥିଲେ ବୋଧେ, ଟମାଟରର ସେ ତାର୍ ଛାଲି ମାନେ ଅଛେ ପାଏନ୍ ଉପରେ ତେରୁଛେ, ହେଁ। ତାପରେ ଏଟା କାଣା? ଓ, ଇଆଡ଼ୁ ଟିକେ ଦେଖିଦଉଁ। ପ୍ୟାଣ୍ଟ ସାର୍ଟ ମାନେ ଇନେ ଶୁଖେଇଛନ୍, କାଏଁ ଖଲା ଯେ ଶୁଖେଇଛନ୍ ଯେ କିଏ ଜାନୁ। ଇନେ ବି ପ୍ୟାଣ୍ଟ ସାର୍ଟ ପୁରା ଯାବତୀୟ ହିସାବରେ ଅଛେ। ଇସ୍, ଚାପେନ୍ ଇନ୍ the ମାଳ, ଡୁଙ୍ଗରି ଉପରେ ଝାଡ଼ା ହେଇଯାଇଛେ। ଏଟା ମାନେ କାଣା ମାନେ ବୋ? ଓ, ଏକ ନମ୍ବର ପୁରା। ତାର୍ ମାନେ ଦେଖୁଛ କି ନି ବୋ ପିଲେ, ବାଥରୁମରେ ଅଇଁଠା ବର୍ତନ ବି ଅଛେ ବୋଧେ। ନୂଆପଡ଼ିଆ ବାହୁବଲି ଆସଲେ ଏଟାକେ ମାଜବେ। ଆଉ କପଡ଼ା ବି ଅଛେ ଇନେ। କେନ୍ତା କରି ରହୁଛନ୍ ଯେ ଇ କ୍ୱାର୍ଟର ନେ। ଆରେ, ଆମ୍ ବି ପଡ଼ିଛେ ବୋଲେ ଲାଗୁଛେ ଇଟା। ହଁ, ଆମ୍ ବି ଖାଉଥିବେ, ଆମ୍ ଗଛ୍ ତ ଇଟା ଅଛେ, ଆମ୍ ବି ଖାଉଥିବେ ନୂଆପଡ଼ିଆ ବାହୁବଲି। ଆର୍ ତାକର୍ ସାଙ୍ଗେ ଯେନ୍ ମାନେ ବି ରହୁଛନ୍। ଇଟା ତାକର୍ ପ୍ୟାଣ୍ଟଟେ ଶୁଖୁଛେ। ଆଉ କାଣା ଦେଖାବାରଟା ଭଲିଆ ବାକି ଅଛେ? ତଲେ ବାଲ୍ଟିନ୍ ଫାଲ୍ଟିନ୍ ମାନେ ଅଛେ, ଅଲଗା ପିଲାମାନେ ରହୁଛନ୍ ବୋଧେ। ତ ବାକି ଏନ୍ତା କାଁ ହେଲା ଯେ ରଖିଛନ୍? ହେଁ, ଏତ୍କି କେଚକେଚା କରି କାଁ ହେଲା ଯେ ରଖିଛନ୍ ନୂଆପଡ଼ିଆ ବାହୁବଲି ମାନେ? ଆର୍ ଇଟା ଗୁଟେ ଡଷ୍ଟବିନ୍ଟେ ତ ଅବଶ୍ୟ ରଖିଛନ୍ ଯେ, ଇ ଡଷ୍ଟବିନ୍ ନେ ମଇଲା ପକେଇ କରି ଅଲଗା ବାହାରେ ପକେଇଛନ୍, ଦେଖୁନ୍। ଛି। ତ ଇହାଚିନିକା ପଲେଇ ଆସ୍ମା ଯେ ତାକର୍ ରୁମ୍ରେ ଆର୍ କାଣା କାଣା ଅଛେ, ଦେଖିଦଉଁ ଟିକେ। ଓଃ, ଇଟା କାଣା ବସ୍ତା, ଚଉଲ୍ ବସ୍ତା ଭଲିଆ ଲାଗୁଛେ। ଚଉଲ୍ ବସ୍ତା ଏ। ଦେଖୁନ୍, ଦେଶୀ ଚଉଲ୍ ଖାଏସନ୍ ବୋଧେ। ଆଉ ଇଟା କାଣା? ଗିନା ଗୁଟେ ଅଛେ ବୋଧେ। ଇ ଗିନାରେ ଗିନେ ଚଉଲ୍ ଝନେକେ ହଉଥିବା। ଠିକ୍ ଅଛେ। ଦେଖୁନ୍, ଏଟା ପଢ଼ାପୁଢ଼ି କରସନ୍ କାଁ ବୋ? ବହି ବୁହା ତ ବହୁତଟେ ଅଛେ। ଓ, ଏଟା କାଁ କାଁ ବହି ମାନେ, ଖାତା ମାନେ ଅଛେ। ଏଟା ବହୁତଟେ ବହି ଖାତା ଅଛେ, କ୍ୟାଲକୁଲେଟର ବି ଅଛେ। କିଛି କଥା ନାଇଁ। ଏଟା କାଣା ଫ୍ଲିପକାର୍ଟରୁ କାଣା ମଗେଇଥିଲେ କେଁ? ଓହୋ, କାଣା ଏଟା? Redmi Note 9 Pro। ଠିକ୍ ଅଛେ, ବହୁତ ବଢ଼ିଆ କଥା। ଏଟାକେ ଟିକେ ସାଇଡ଼୍ରେ ରଖୁଁ। ଦର୍ପଣ ଅଛେ, ତେଲ୍ ଅଛେ, ବାଲ୍ ଝଡୁଛେ ବୋଧେ ଆମର୍ ବାହୁବଲି ଭାଇର। ଏଟା ଘଣ୍ଟା ରଖିଛନ୍, ଟାଇମ୍ରେ ଚଲସନ୍ ବୋଧେ। ମାଚିସ୍ ଇନେ କାଁ ହେଲା ରଖିଛନ୍ ଯେ କିଏ ଜାନୁ। ବିନା ମାଚିସ୍ ବୋଇଲେ ମାଚିସ୍ କାଁ ଥିଲେ ରଖିଛନ୍ ନାଇଁ ଜାନି ମୁଇଁ। ଟଙ୍କାଟେ ଅଛେ ଦେଖୁନ୍। ସରି, ସରି, 2 ଟଙ୍କା ଅଛେ। ତ ଇନେ ପାଉଡରଟେ ଅଛେ। କେନ୍ତା ପାଉଡର? ଗେଟ୍ ୱାନ୍, 125 ଗ୍ରାମ ଡେନଭର କାଣା? ଏଇଟା ପାଉଡର, ପାଉଡର, ପାଉଡର। ତ ଇନେ ତାକର୍ ରୁମ୍‌ରେ ଝରକା ଅଛେ, ଇନେ ଉଲାସନ୍, ତାପରେ ପ୍ୟାଣ୍ଟ ସାର୍ଟ, ଆର୍ ତଲକେ ଟିକେ ଦେଖ ଭାଇ, କେନ୍ତା ହିସାବରେ ପଡ଼ିଛେ ଯେ। ଓ ହୋ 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 ହୋ, ଇନେ ଆମର୍ ପିଣ୍ଟୁ ବାହୁବଲି ଭାଇ ଶୁଇସନ୍। ଆଉ ଇନେ ବି ତାକର୍ ପାଖେ କିଏ ଗୁଟେ ଶୁଇସନ୍ ଯେ। ଇନେ ଦେଖୁନ୍, ଚାର୍ଜର ଫାର୍ଜର, ପାୱାର ବ୍ୟାଙ୍କ, କେତେ ଜିନିଷ୍, ଲାଇଟ୍, ରାତିରେ ପଢ଼ବାର୍ ଲାଗି ଅଛେ ସୁବିଧା। ଇଟା ଗୁଟେ କାଣା? ଇଟା ବି ଗୁଟେ ଖାତାଟେ, ଇୟରଫୋନ୍ ଫିୟରଫୋନ୍ ମାନେ ପଡ଼ିଛେ। ଆଉ ଆଜିର ଲାଗି ଏତ୍କି। ବାକି ଇ ଜିନିଷ୍‌କେ ମୁଇଁ ଯଦି ରଖିଦେମି ବୋଲେ ବୋଧେ ବାହୁବଲି ଭାଇ ଆସିକରି ମଜାମୁଜି କରବେ। ତ ଇ ଜିନିଷ୍‌କେ ପହଲା, ପିଆଜଟେ ଇନେ ଅଛେ, ପିଆଜଟେ ରଖିଦେସି ଭଲ୍ ଜାଗାରେ। ଆର୍ ଇଟାକେ ଆମେ ରଖମା, ଇ ଜାଗାରେ ରଖିଦେ ଆରାମସେ। ଆରେ ବାପରେ, ଆଚାର ବି ଖାଏସନ୍। ଦେଖ, ଆଚାର ଦେଖୁଛେଁ, ମିକ୍ସଡ ପିକଲ୍ ଖାଏସନ୍। ମିକ୍ସ ପିକଲ୍ ଅଛେ, ଖଟାଟା ବୋଧେ। ଖାଇ ଦେଖମା, ଇଟାରେ ବି ଟେଷ୍ଟ କର୍ମା। ଆଚ୍ଛା, ଚକୁ ଛୁରୀ ମାନକେ ଇନେ କାଁ ହେଲେ ରଖିଛନ୍ ଯେ ତ ମୁଇଁ ନାଇଁ ବୁଝି ପାରୁଛେଁ। ଆଉ ମିର୍ଚା ବି ବହୁତ ଖାଏସନ୍ ବୋଧେ। ଦେଖିଦଉନ୍, ମିର୍ଚା ପୁରା କେତନେ କେତେ ଅଛେ, କେତନେ କେତେ, କେତନେ କେତେ ମିର୍ଚା ଅଛେ। ଏତ୍କିଟେ ମିର୍ଚାକେ ବାହୁବଲି ଏକଲା ଖାଏସନ୍ ଥରେକେ, ପାଏନ୍ ନାଇଁ ପିଇ କରି। ଟମାଟର ଫମାଟର ବି ଚିଟକି କରି ଖାଏସନ୍। ଟମାଟର ଚିଟକା ଖାଇବାର୍ ତାକର୍ ବହୁତ ସଉକ୍। ବାଇଗନ୍ ବି ପୁଡ଼େ ପୁଡ଼ା କରି ଖାଏସନ୍, ଆଲୁ ଉଲା ପୁଡ଼େ ପୁଡ଼େ କରି ଖାଏସନ୍। ଆରୁ ଇନେ କାଣା ଅଛେ ଦେଖୁନ୍। ଆରେ ଏତ୍କି ଖାଏସନ୍ ଯେ ମିର୍ଚା, ଯାହିଁ ଦେଖଲେ ମିର୍ଚା, ଯାହିଁ ଦେଖଲେ ମିର୍ଚା। ପିଆଜ ବି ଖାଏସନ୍ ବୋଧେ, ପିଆଜର ଛାଲି ମାନେ ପଡ଼ିଛେ। ଏଟାକେ ଆମେ ଏନେ ଲୋଡ୍ କର୍ମା। ଇ କୁକର୍ ନେ ରାନ୍ଧି ରୁନ୍ଧା କରି ଖାଏସନ୍, କାଏଁ ଯେ କୁକର୍ ବି ଅଛେ ଇନେ। ତ ଆମେ କୁକର୍‌କେ କାଣା କର୍ମା, କୁକର୍‌ର ଢାକନ୍ ବର୍ତ୍ତମାନ ଆମକେ ମିଲିଛେ, ତ ଢାକନ୍ ଭିତରେ ରଖମା, ଇନେ ରଖମା। ଆଉ ଇଟାକେ ଇନେ ରଖିଦେଇଥୁଁ। ଆରେ ଇଟା ରହିଗଲା। ଗୀତ୍ ବଢ଼ିଆ ଶୁନସନ୍, ତ ସେଥିର୍ ଲାଗି ବ୍ଲୁଟୁଥ୍ ସ୍ପିକର୍ଟେ ଇନେ ରଖା ହେଇଛେ ବୋଧେ। ଇଥି ଦିନ ରାତ ଶୁନସନ୍, ମୁଇଁ ଜାନିଛେଁ। ଦିନ ରାତ ଶୁନସନ୍ ଇଥି ଗାନା। କାଁ ହେଲା ଯେ କାହିଁ ଯାଇଛନ୍ ବୋଧେ, ନେଇନ, କାମରେ ଯାଇଛନ୍। ଆଉ ଇଟା ଦେଖୁନ୍, ଇନେ ବି କାଣା କାଣା ମାନେ ରଖିଛନ୍ ଯେ ବହୁତଟେ ଜିନିଷ୍ ମାନେ ଅଛେ, ଯାବତୀୟ ଜିନିଷ୍ ମାନେ ଅଛେ। କିରୋସିନି ଆଜି ଜମାନାରେ କିଏ ୟୁଜ୍ କରସି ଯେ? ଦେଖୁନ୍, ଇ ବୋତଲ୍ ନେ ପୁରା କିରୋସିନି ଏକା କିରୋସିନି ଅଛେ। ଆର୍ ରହେଲା ଇ ବ୍ରଶ୍ କରସନ୍ ବୋଧେ, ଇ ବା ଦୁଇଟା ବ୍ରଶ୍, ବହୁତଟେ ବ୍ରଶ୍ ଅଛେ। ନା, ବହୁତଟେ ପିଲା ରହେସନ୍ ବୋଧେ ପାରେ କି। ଇ ବ୍ରଶ୍ ଅଛେ, ଇ ବ୍ରଶ୍‌ଟେ ଅଛେ, ଇଟା ଛେଲା ଗୁଟେ ବି ଅଛେ, ଆର୍ ଗୁଟେ ଛେଲା କାହିଁ ଗଲା କି? ଆରେ କାଠି ବି କରସନ୍ ବାହୁବଲି। ଇଟା ତାକର୍ ଘଣ୍ଟା ହେଇଥିବା। ଇ ପନିଆ ଥି କୁରି ହେସନ୍, ଆଠେ ଅବସ୍ଥା ହେଇଛେ। ଓ, ଇଟା ବାହୁବଲୀର କିବୋର୍ଡ ଆଏ ବୋଧେ। ଇଟା କାଣା କାଣା ଯେ କିଏ ଜାନୋ। ସାମ୍ପୁ ଅଛେ, ସନସିଲ୍କ ସାମ୍ପୁ ମାଖସନ୍। ଆଚ୍ଛା, ଇ ଡବାକେ ଭିତରକେ ଆମେ ନାଇଁ ଦେଖି। ୟେସ୍, ସାମ୍ପୁ। ଇଟା ବି କାଣା ଯେ କିଏ ଜାନୋ। ଇନେ ବି ମାଲ୍ ମାଲ୍ ସାମ୍ପୁ ଅଛେ ବହୁତ। ଓହୋ, କାଣା କରବେ କିଏ ଜାନୋ। ଇଟା ଗୁଟେ ମଶାରୀଟେ, ବାକି ମଶାରୀକେ ଏଇ ହିସାବରେ ଗଣ୍ଠା ହେଇଛେ ଯେ କେଭେ ମଶାରୀ ନାଇଁ ଉଢ଼ନ୍ ବୋଧେ। ଆର୍ ଇଟା ଗୁଟେ ଜିନ୍ସ କପଡ଼ାଟେ। ଆରେ ଉଦା ଟାବଲ୍। ଆରେ ବାହୁବଲି, କାଣା କରୁଛ ହୋ ଭାଇ? ଆର୍ ରହେଲା କେନ୍ ଜିନିଷ୍, ଡବା ତ ଏଇଟା ପୁରା ଖାଲି ହେଇଗଲା। ଇନେ ଦେଖାବାର୍ ଲାଗି କିଛି ନାଇନ। ବାକି ତାକର୍ ଲାଟ୍ରିନ୍ ଖାଲି ନାଇଁ ଦେଖି ପାରଲା, ସେଟା ବି ଦେଖମା କେଭେ ଗୁଟେ। ଇଟା କାଁ କାଁ ୱେୟାର ମାନେ ରଖିଛନ୍ ଯେ କି, ଇଟା ଗୁଟେ ହ୍ୟାଙ୍ଗରଟେ, ଇଟା ଗୁଟେ ଜିନ୍ସର କପଡ଼ାଟେ, ଏଟା ଗୁଟେ ହ୍ୟାଙ୍ଗରଟେ, ଏଟା ଗୁଟେ, ଓହୋ, ଇଟା ପଢ଼ାବାଟା, ଏଟା ବୋର୍ଡଟେ। ଆଚ୍ଛା, ଆଚ୍ଛା, ହ୍ୱାଇଟ୍ ବୋର୍ଡଟେ ଏଟା। ଇନେ ମାର୍କରରେ ଲେଖା ହେସି। ତ ପଢ଼ାପଢ଼ି କରୁଥିବେ ଛୁଆକୁ କି କାଣା? ଆରେ ବାପରେ, ଇଟା ଦେଖ, ଗୁଲାପ ଜଲ ଇନେ ଥିଲା, ଇନେ ଥିଲା ଗୁଲାପ ଜଲ। କାଁ କରସନ୍ ଇଟା? ମାଖସନ୍ ବୋଧେ ଗୁଲାପ ଜଲ। ଆର୍ ଇଟା ଗୁଟେ ହଉଛେ ଗ୍ୟାସ୍ ଚୁହ୍ଲାର ରେଗୁଲେଟର। ଇଟା I think ଇନରଟା। ତ ଆରେ ଟିଭି ଅଛେ, ମୁଇଁ ଟିଭିର ବାବଦରେ କିଛି କହବାର୍ ଲାଗି ଭୁଲି ଯାଇଛେଁ। ତ ଇଟା ଗୁଟେ ଟିଭିଟେ ଅଛେ, ଟିଭି ଦେଖସନ୍ ବୋଧେ। ଆରୁ ପେଷ୍ଟକେ ଇନେ କାଁ ହେଲା ରଖିଛନ୍ ଯେ କିଏ ଜାନ, ପେଷ୍ଟ ତ ରହବାର୍ କଥା ବ୍ରସ୍‌ର ପାଖେ, ତ ବ୍ରସ୍‌ର ପାଖେ ରହେଲା। ଇଟା ହଉଛେ ତାକର୍ ଫେଭରେଟ୍ ପ୍ୟାଣ୍ଟ ସାର୍ଟ। ଇଟା ହଉଛେ ତାକର୍ ଫେଭରେଟ୍ ପ୍ୟାଣ୍ଟ ସାର୍ଟ, ଇଟା ହଉଛେ ତାକର୍ ଫେଭରେଟ୍ ସାର୍ଟ। ଇଟା ବି ଗୁଟେ ତାକର୍ ଫେଭରେଟ୍ ସାର୍ଟଟେ। ଆରୁ ଇଟା ଦେଖୁନ୍, ତାକର୍ ନେ ଅଫ୍ କଲେ ଫ୍ୟାନ୍ ଚାଲସି, ଆରୁ ଅନ୍ କଲେ ଫ୍ୟାନ୍ ବନ୍ଦ ହେଇଯାଏସି। ମ୍ୟାଜିକ୍ ଦେଖମା। ଦେଖୁନ୍। ତ ଠିକ୍ ଅଛେ, ଆଜିର୍ ଲାଗି ଏତ୍କି। କେତେ ଡେଞ୍ଜର ଭିତରେ ରହୁଛନ୍ ଦେଖୁନ୍, ଜୀବନକେ ବାଜି ଲଗେଇ କରି ରୁମ୍‌ରେ ରହୁଛନ୍। କାଣା ଅଛେ ଇ ରୁମ୍‌ରେ? କିଛି ନା କିଛି ଗୁଟେ ପାର୍ଲେଜି ବିସ୍କୁଟ୍ ଖାଏସନ୍ ଭଲିଆ ଲାଗୁଛେ। ଦେଖୁନ୍, ପାର୍ଲେଜି ବିସ୍କୁଟ୍ ଖାଇକରି ପକେଇଛନ୍। ତ ଆଜି ପାଇଁ ଏତିକି। ଚାପା ନିନ୍ଦ ମାଡ଼ା, ଡୁଙ୍ଗରି ଉପରେ ଝାଡ଼ା। ଆଜି ପାଇଁ ଏତିକି, ତ ବିଦାୟ ଦିଅନ୍ତୁ। ଆରୁ ନେକ୍ସଟ କେବେ ଯଦି ଭେଟ୍ ହେମା ବୋଲେ ଫିର୍ ଅଲଗା ଜିନିଷ୍ ଗୁଟେ ଦେଖମା। ଧନ୍ୟବାଦ।